ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ଏଇ ରାକ୍ଷୀ ପୁନି ଦିନର ଭିଡ଼ିଓ ଏ। ଆଉ ଇଟା ଆଜ୍ଞାକର ସାଙ୍ଗେ ଆମେ ସେ ଘିନା ବିକା କାଣା କରି ଯାଉଥିଲୁ ବେଲେ ହେଥିର୍ଲାଗି ଇଟା ଭିଡ଼ିଓ ଟିକେ ମୁଇଁ ଇନୁ ଷ୍ଟାର୍ଟ ଟିକେ କରିଦେସି ଭାବଲି। ଆଉ ରାକ୍ଷୀ ପୁନି ବ୍ଲଗ୍ ତ ମୁଇଁ ଦେଇ ଦେଇଛେଁ, ବେଲେ ସେଥିନ କିଛି ବି ଭିଡ଼ିଓ ଏଡ୍ ନାଇଁ କଲି, ଖାଲି ରାକ୍ଷୀ ବାନ୍ଧବାରଟା ଦେଖେଇଛେଁ, ଯେନ୍ତା ଟୋଟାଲ୍ ମେମ୍ବର୍ସ ମାନେ ଯେନ୍ତା ଫ୍ୟାମିଲି ମେମ୍ବର୍ସ ଯେନ୍ତା ବାନ୍ଧଲୁ ହେନ୍ତା। ତ ଇଟା ଦେଖୁନ୍, ଦିଶା ଦଉଛେ ତାର୍ ଭାଇକେ ଗିଫ୍ଟ। ଗିଫ୍ଟ କାଣା, ଡ୍ରେସ୍ ସାର୍ ଏଟା ନେଇ କରି ଯାଇଥିଲି ମୁଇଁ ଇନୁ, ବେଲେ ଏଟା ଫିର୍ ଦଉଛେ ତାର୍ ଭାଇକେ, ରାକ୍ଷୀ ବାନ୍ଧଲା ତ। ତ ଏଟା ଦେଖୁନ୍, ଦିଶାର ଡ୍ରେସ୍, ଯେନ୍ଟା କି ତାର୍ ଭାଇମାନେ ଦେଇଛନ୍। ଇ ଡ୍ରେସ୍ଟା, ଦୁଇ ସାର୍ଟ ଡ୍ରେସ୍ ଦେଇଛନ୍, ବେଲେ ଗୁଟେ ଡ୍ରେସ୍ ଏଟା ମୁଇଁ ଖାଲି ଦେଖେଇଛେଁ, ଆଉ ଗୁଟେ ଡ୍ରେସ୍ ଅଲଗା ଦିନ ଦେଖେଇଦେମି ନ। ତ ଇଟା ଫେର୍ ଚପଲ ଘିନି କରି ଆନିଛେ ଦେଖୁନ୍, ଆଉ ତାର୍ ମାମା ହିଁ କହେଲା ମତେ ଚପଲ ସାରେ ଘିନି ଦିଅ ବଏଲା, ବେଲେ ଫେର୍ ଏଟା ଚପଲ ସାରେ ଘିନି ଦେଇଛନ୍। ବେଲେ ତାର୍ ମାମା ଫେର୍ ବେଲେ ମୋର୍ ସାନ ଦାଦା ଯେନ୍ଟା କହେଲା, ଯଦି ରହେବ ବେଲେ ମୁଇଁ ଘିନିଦେମି ଦିନେ ଅଧେ, ନାଇଁ ତ ନାଇଁ ରହେଲେ ନାଇଁ ଘିନେ ବଏଲା। ବେଲେ ଫେର୍ ଏଟା ରହେମି ବଏଲା ଦିଶା, ଆଉ ରହେଲୁ ରାତି ବାଗି। କେନ୍ ରହେଲୁ ଯେ ମୁଇଁ କହୁଛେଁ ଆଗକେ। ତ ଇଟା ଦେଖୁନ୍, କେତେ ବଢ଼ିଆ ଚପଲଟେ ଆନିଛେ, ଆଉ ଇ ଚପଲଟା ତାହାକେ କେତେ, 650 ଟଙ୍କା ପଡ଼ିଛେ, 600 କି 650 ହେନ୍ତା ପଡ଼ିଛେ। ତ ଦେଖୁନ୍, କେତେ ବଢ଼ିଆ ଦିଶୁଛେ ପିଙ୍କ କଲର୍ର। ଆଉ ସେ କହୁଥିଲା ମୋର୍ ଚପଲ, ଚପଲ, ଚପଲ ବୋଲୁଥିଲା। ଆଉ ଆମେ ଘିନିଦେମୁ ବୋଲିକରି ଭାବୁଥିଲୁ, ବାକି ତାର୍ ମାମା ହିଁ କହେଲା କି ତାର୍ ମାମା ଫଟାକ୍ ସେ ଚାଲ ହଁ ଘିନିଦେମି ବୋଇଲା, ଆଉ ଏଟା ଘିନିଦେଲା। ତ ଏଟା ଦିଶାକେ ମୁଇଁ କହୁଥିଲି ପିନ୍ଧି ଦେଖ, ଆଉ କେନ୍ତା ଲାଗୁଛେ କି କେନ୍ତା ଦିଶୁଛେ ବୋଲିକରି। ଆଉ ଏଟା ଛୁଆମାନେ ବୋଲେ ଦେଖୁଥିଲେ କେନ୍ତା ସେଣ୍ଡେଲ୍ ଏ ବୋଲିକରି ସମସ୍ତେ ଦେଖୁଥିଲେ। ଆଉ ଦିଶାକେ ବଢ଼ିଆ ପୁରା ମାନୁଛେ ବିଲ, ବଢ଼ିଆ ଦିଶୁଛେ ଦେଖୁନ୍। ଆଉ ଅଛେ ତାରନୁ ପିଙ୍କ କଲର୍ର ଡ୍ରେସ୍, ବେଲେ ସେଥିର୍ ମ୍ୟାଚିଂ ହେବା ବେଲେ ସେ ସେନ୍ତା ଭାବିକରି ଆନିଛେ। ତାମେ ଯାଇଥିଲା ତାର୍ ମାମା ସାଙ୍ଗେ, ମୁଇଁ ତ ନାଇଁ ଯାଇ, ବାକି ଯାଇଥିଲେ ଆଉ ଟିକେ ଅଲଗାଟା ଭେଲ୍ ଆନିଥିତୁ। ତ ଇଟା ଫେର୍ ଦେଖୁନ୍, ଆମେ ଯାଉଛୁଁ ସମ୍ବଲପୁରୀ ବସ୍ତ୍ରାଳୟକେ। ଏଇଟା ଦେଖୁନ୍ ଫିଲ୍ଡ, ଅଗଷ୍ଟ 15 ହେବା। ତ ଇନୁ ସେ ଖମା କାଣା ମାନେ ଗଡ଼ା ଗଡ଼ି କରୁଛନ୍, ବହୁତ ବଢ଼ିଆ ହିସାବେ ହେସି। ତ ଏଇଟା ସମ୍ବଲପୁରୀ ବସ୍ତ୍ରାଳୟ ଏଥିର୍ଲାଗି ଯାଉଥିଲୁ, କାଏଁ ଲାଗି ମୋର୍ ଦାଦା ମାନେ ବୋଇଲେ ଡ୍ରେସ୍ କପଡ଼ା ସାରେ ମତେ ଘିନବୁ ଯା ବୋଇଲେ, ପଇସା ଦେଲେ ସମସ୍ତେ। ବୋଇଲେ ମୁଇଁ ଭାବଲି ଏଥର ଡ୍ରେସ୍ କପଡ଼ାଟେ ନେମି, ଇଟା ଶାଢ଼ୀ ନାଇଁ ନିଏନ। ଆପଣମାନେ ଜାନିଛନ୍, ମୁଇଁ ସବୁ ବର୍ଷ ଶାଢ଼ୀ ନେସି, ସେ ଗଲା ବର୍ଷ ବେଲେ ଶାଢ଼ୀ ନେଇଥିଲି। ବୋଇଲେ ଏଇଥର ସମସ୍ତେ କହିଲେ ଶାଢ଼ୀ ନାଇଁ ନେ, ଡ୍ରେସ୍ ନେ ବୋଇଲେ, ବୋଇଲେ ଡ୍ରେସ୍ କପଡ଼ା ଶାଢ଼ୀଟା ମୁଇଁ ନେଇଛେଁ। ଆଉ ଦେଖୁଛେଁ, ଦେଖୁନ୍ କେନ୍ଟା ନେମି, କାଣା ନେମି ବୋଲିକରି ବାଛୁଛେଁ, ଆପଣମାନଙ୍କୁ ବି ଟିକେ ଦେଖେଇ ଦଉଛେଁ। ତ ଲାଷ୍ଟକେ ଦେଖାମି ମୁଇଁ କେନ୍ତାଟା ଆନଲି ଯେ, ଫଟୋଟେ ବି ହେଇସାରିଲିନ। ଆଉ ଦିନେକେ ହିଁ ସିଲେଇ କରି ମୁଇଁ ଆର ଦିନ ଧରିକରି ପଲେଇ ଆଇଲି, ଏଇଟା ଘରକେ ଆସିକରି ଭଏସ୍ ଓଭରଟା ଦଉଛେଁ। ତ ଦେଖାମି ମୁଇଁ ଆପଣମାନଙ୍କୁ କେନ୍ତା ଦିଶଲା ଯେ ମୋର୍ ଡ୍ରେସ୍ଟା। ତ ଏଇଟା ଫିର୍ ମୁଇଁ ବାହାରେ ଟିକେ ଭିଡ଼ିଓ କରିଦେଇଛେଁ। ଆଉ ଏଇଟା ତ ଗାଁ ଗଣା ଗଲେ କେନ୍ସି ନୁ ହେନ୍ତା ଡାଇରେକ୍ଟ ଭଏସ୍ ଓଭର, ଡାଇରେକ୍ଟ କହି ନାଇଁ ହୁଏ, ଭଏସ୍ ଓଭର ଦେବାର୍ ସବୁ ନୁ ହିଁ ପଡ଼୍ସି। ଆଉ ଯେହେତୁ ଆମେ ଇହାଦେ ନୂଆ ନୂଆ ଖୋଲିଛୁଁ, ଟିକେ ଲେଇ ଲେଇ ଯେନ୍ତା କରି ଲାଗ୍ସି, ଯେନ୍କେ ବିଲ ଭିଡ଼ିଓ ଯେନୁ ଷ୍ଟାର୍ଟ କରମି ବୋଲେ ଟିକେ ଲେଇ ଲାଗ୍ସି। ବାକି ଆମର୍ ଘରର୍ ଲୋକ୍ କହେସନ୍, ଯିଏନୁ ହେଲେ ବିଲ ତୁଇ ଡାଇରେକ୍ଟ କହେତୁ ବୋଲିକରି ମୋର୍ ମା ଘରର୍ ସମସ୍ତେ କହେସନ୍। ବାକି ଟିକେ ଭୟ ନାଇଁ ଲାଗେ, ଭେଲ୍ କିଏ କାଣା କହେବା, କାଣା ଭାବବା ବୋଲିକରି ଟିକେ ଏଟା ଲାଗ୍ସି। ତ ହେଥିର୍ ଲାଗି ବୋଲିକି ଦେଖମା, ଆଗ୍କେ କେବେ କେବେ ଯଦି ହେନ୍ତା ମୁଇଁ ଭାବସି, ଏନ୍ତା ଭଏସ୍ ଓଭର କାଣା କି ନାଇଁ ଦିଏଁ, ପୁରା ଡାଇରେକ୍ଟ ବନାମି ବୋଲି ଭାବସି, ବାକି ନାଇଁ ହୁଏ କେତେବେଲେ ବିଲ। ତ ଏଇଟା ଆମେ ଆସ୍ଲୁ ଗୁଟେ ଜାଗାକେ, ଏଇଟା ଫିର୍ ଆଜ୍ଞା ଦେଖୁନ୍ ବେଲ୍ଟ ଘିନୁଛନ୍। ତ ଏଇଟା ଇନୁ ଘିନୁଛନ୍, ତାହାକୁ ଇନୁ ଭଲ୍ ଲାଗଲା ପରେ ବୋଇଲେ ଏଇଟା ଦେଖୁନ୍ ରୋଡ୍ ସାଇଡ୍ ଆଡ଼େ ନେ ବସେଇ ଦେସନ୍ କେ, ସେନୁ ବଢ଼ିଆ ଶସ୍ତା ଦେସନ୍ ବୋଇଲେ ଆଜ୍ଞା ଇନୁ ଘିନିଛନ୍ ଏଇଟା। ତ ଲଗଉଥିଲେ ବେଲେ ହସୁଥିଲେ, ମହାନ ମୁସ୍କିଲ୍ ଲଗଉବୁ ତୁଇ, ଆଉ ଏନ୍ତା ବେଲ୍ଟ ଲଗାଲା ବେଲେ ଭିଡ଼ିଓ କରୁଛୁ ବୋଲିକରି କହୁଥିଲେ। ତ ଏଇଟା ଫିର୍ ଆମେ ଘରକେ ପଲେଇ ଆଇଲୁ, ଆଉ ଏଇଟା ଆଜ୍ଞା ବି ପଲାଲେ, ଆଉ ଆମେ ଆର ଦିନ ହିଁ ଯିମୁ। ତ ଏଇଟା ଦେଖୁନ୍, ଛୁଆମାନେ ଡ୍ୟାନ୍ସ କରୁଥିଲେ, ମୁଇଁ ଟିକେ ଏଇଟା ଦେଇ ଦେଇଛେଁ, ଛୁଆମାନେ କେନ୍ତା ନଚା ଡେଗା କରୁଥିଲେ ଯେ। ଆଉ ଆମର୍ ଘରେ ସବୁଦିନ ରେଦ୍ ହେଲେ, ମୋର୍ ମା ଘରର୍ ଘରେ ସବୁଦିନ ରେଦ୍ ହେଲେ ଛୁଆମାନେ ଖାଲି ନଚା ଡେଗା, ସେ ହୋମ୍ ଥିଏଟର୍ ଲଗେଇ କରି ସବୁବେଲେ ତାକର୍ଟା ଚାଲିଥିସି ନ। ତ ଏଇଟା ଦିଶାକେ ବିଲ ବତର୍ ହେଇଯାଏସି ନାଚବାର୍ଟା, ଆଉ ସେ ସେନୁ ନାଚଲା ଦୁଇ ଦିନଟେ, ପଢ଼ା ଶୁଣା ତାର୍ ବନ୍ଦ ହେଇଥିଲା ପୁରା। ଆଉ ମୋର୍ ଦାଦା ଝିକେ ଦେଖୁନ୍, ପୁରା ସେ ସବୁ ତାଟା ଦେଖି ଦେଖି କରି ନାଚୁଛେ। ତ ଆଜିରଟା ଏତ୍କି। ତ ଦେଖୁନ୍ ଆଗ୍କେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଉ ଫାଷ୍ଟରୁ ତ ଆପଣମାନଙ୍କୁ ମୁଇଁ ୱେଲକମ୍ କରି ସାରିଲିନ, ସେଥିର୍ଲାଗି ଭାବଲି ଫେର୍ ଟିକେ ଗୁଡ୍ ମର୍ଣ୍ଣିଂ ଜୁହାର ଟିକେ କରିଦଉଁ ବୋଲିକରି। ଆଉ ସେ ଭିଡ଼ିଓଟା ମୁଇଁ ଆଉ କିଛି ବି ନାଇଁ କରି, କାଏଁ କି ବର୍ଷା ବହୁତଟେ ହଉଛେ, ଆଉ କିଛି ବି ଭିଡ଼ିଓଟା ମାନେ ଷ୍ଟାର୍ଟ ନାଇଁ କରି ହେବାର୍। ବାକି ମୁଇଁ ଭାବୁଛେଁ ଇହାଦେ ଭିଡ଼ିଓ ମାନେ ଷ୍ଟାର୍ଟ କରବାକେ ପଡ଼ବା, ଯେହେତୁ ମୁଇଁ କିଛି ବି ଭିଡ଼ିଓ ନାଇଁନ। ଗୁଟେ କଥାଟେ କହେବାର୍ ଥିଲା ବୋଲିକରି ମୁଇଁ ଭିଡ଼ିଓଟା ଫେର୍ ଷ୍ଟାର୍ଟ କରସି ବୋଇଲି, ଆଉ ସେଥିନ୍ ହିଁ ଏଣ୍ଡ କରିଦେମି ଭାବଲି। ଆଉ କାଣା କଥା, ଆପଣମାନେ ତ ସମସ୍ତେ ଜାନି ସାରବେନ ଯେ ମୁଇଁ କୋଶଲ ସୁନ୍ଦରୀରେ 6 ନମ୍ବରରେ ରହିଛେଁ। ଆଉ 1 ନମ୍ବରରେ ନାଇଁ ହେଇପାରିଲି, ବାକି ଟପ୍ 10 ଭିତରେ 6 ନମ୍ବର ଭିତରେ ରହିଛେଁ, ସେଥିର୍ଲାଗି ବହୁତ ଖୁସି ଲାଗୁଛେ। ଆଉ ମୋର୍ କେନ୍ ଜିନିଷ୍ଟେ କମ୍ ଥିବା ବୋଲିକରି ମତେ 6 ନମ୍ବର ରାଗରେ ରଖା ହେଇଛେ, ବାକି ମୁଇଁ ରନ୍ଧା ବଢ଼ା ତ ସବୁ ଠିକ୍ ଥିଲା ମୋର୍। ଆଉ ଆଜ୍ଞା ପଲେଇ ଆଇଲେ। ଆଉ 1 ନମ୍ବରରେ ଯେନ୍ ମାନେ ବି ଅଛନ୍, 2 ନମ୍ବର, 3 ନମ୍ବର, ମୋର୍ ଉପରେ ବି, ସେମାନଙ୍କରନୁ ଆହୁରି ବି ସେମାନେ ମୋର୍ନୁ ଟ୍ୟାଲେଣ୍ଟେଡ୍ ଥିବେ। ତ ହେଥିର୍ଲାଗି ବୋଲିକରି ଖିଜି ଲାଗୁଛନ୍। ହେଥିର୍ଲାଗି ବୋଲିକରି ସେମାନେ ମୋର୍ନୁ ଆଗ୍କେ ରହେଲେ। ବାକି ଟପ୍ 10 ଭିତରେ ରହେବାରଟା ବହୁତ ହି ବଡ଼ କଥା ହେ, କାଏଁ ହେଲା କି ନାଇଁ କରନ୍ତା। କାଏଁ ହେଲା କି 2300 କି 2500 ଏନ୍ତା ଫଟୋ ପଠା ହେଇଥିଲା ବୋଲିକରି କହୁଥିଲେ, ତ ହେତେ ଜଣଙ୍କର ଭିତରେ 6 ନମ୍ବରରେ ରହେବାରଟା କାଣା କମ୍ କଥା କେଁ? ମତେ ତ ବହୁତ ଖୁସି ଲାଗୁଛେ। ଯାହା ବି ହଉ, ଷ୍ଟେଜ୍କେ ତ ଯିମି। ଆଉ ଗୁଟେ ବି କଥା କହେବାର୍ ଥିଲା ଯେ ମୁଇଁ ଖାଏତ୍ ପ୍ରତିଯୋଗିତାଟେ ଯେନ୍ କରିଛନ୍ ଫେର୍ ଘେ କୋଶଲ ସୁନ୍ଦରୀରେ, ତ ସେଟା ସେନୁ ହେବା, ଇନୁ ରାନ୍ଧି କରି ନେବି ଆଉ ସେନୁ ଖାଲି ଟେଷ୍ଟ କରବେ ଜଜ୍ ମାନେ। ତ ମୁଇଁ ସେଥିର୍ଲାଗି ବୋଲିକରି ସେଥିନ୍ ବି ଭାଗ୍ ନେଇଯାଇଛେଁ। ତ ଆପଣମାନେ ଚାହେଲେ ସେଟାକେ ଆପଣମାନେ ବି ଭାଗ୍ ନେଇ ପାରବେ। ଆଉ ବହୁତ ହି ଭଲ୍ ଲାଗ୍ବା, ଯେହେତୁ ସମସ୍ତେ ଯିବାର୍ ଲାଗି ତ ବହୁତ ଲୋକ୍ ଭାବି ସାରିଲେନ, ଆଉ ଏଇଥର ବହୁତ ହି ବଡ଼ ହିସାବେ ପ୍ରୋଗ୍ରାମଟା ହଉଛେ ବୋଲିକରି କହୁଛନ୍। ତ ସମସ୍ତେ ଯିବାର୍ ଲାଗି ପୁରା ରେଡ଼ି ହେଲେନ। ମୁଇଁ ତ ଯାହାକେ ପଚାରିଲେ ହଁ ଆମେ ଯିମୁ ଯିମୁ ବୋଲଛନ୍। ତ ଯେନ୍ ମାନେ ବି ଯିବାର୍ ଲାଗି ଚାହୁଁଛନ୍, ତ କାଣାଟା ଅଛେ, ଖାନା ପିନା ଧରି କରି ଗଲ, ସେନୁ ରଖଲ, ସକାଲ ବେଲି ବେଲୁ ବେଲି ପ୍ରୋଗ୍ରାମରେ ଇଟା କଲ, କାଣା କି ଏଡ୍ ହେଇପାରଲ। ତ ଏନ୍ତା ନେଇକରି ଯିମା, ଆଉ ସେନେ ଜଜ୍ ମାନେ ଟେଷ୍ଟ କରବେ, ଆଉ ଯାର୍ ଭାଗ୍ୟ ଭଲ୍ ଥିବା ସେ ପେଇ ବି ଯିବା, ଯାର୍ ଭାତ୍ ତୁନ୍ ଭଲ୍ ଥିବା, ଇ ଭାତ୍ ବୋଲଛେ, ତୁନ୍ ଯାହା ଭଲ୍ ଥିବା, ତ ସେମାନେ ପେଇ ବି ଯିବେ। ତ ଇଟା ଥିଲା କଥା ଆପଣମାନଙ୍କୁ କହେବାର୍ ଥିଲା। ତ ଆଉ ଗୁଟେ ଯେନ୍ ମୋର୍ କହେବାର୍ ହିସାବେ ପ କି ନାଇଁ ପ, ଭାଗ୍ ନେବାଟା ବଡ଼୍ କଥା ହେ। ତ ମୁଇଁ ହେନ୍ତା ବଲସି, ପେଁ କି ନାଇଁ ପେଁ, ଯେନ୍ ଦିନ ଗୁଟେ ଭାଗ୍ ନେଇଗଲେ ଗଲା ପଟି। ଆଉ ହେନ୍ତା ବୋଲିକରି ସବୁଦିନ ମୁଇଁ ଭାଗ୍ ନେଇଯାଏସି। ଆଉ ଦେଖୁନ୍, ଭାଗ୍ ନେଲି, 6 ନମ୍ବରରେ ରହିଗଲି, କେତେ ବଡ଼୍ କଥାଟେ ମୋର୍ ଲାଗି। ଆଉ ସମସ୍ତେ ତ ଜାନି ସାରିନ, କମ୍ୟୁନିଟି ମୁଇଁ ପୋଷ୍ଟ ଦେଇଥିଲି ଯେ ସମସ୍ତେ କଂଗ୍ରାଚୁଲେସନ୍ ବି ବୋଲି ସାରିନ, ହ୍ୱାଟ୍ସଆପ୍ ଷ୍ଟାଟସ୍ ବି ମୁଇଁ ଦେଇଥିଲି, ତ ସମସ୍ତେ କଂଗ୍ରାଚୁଲେସନ୍ ବି ସେଥିର୍ ବି ବୋଲି ସାରିଲେନ। ତ ଏଇଟା କହେବାର୍ ଲାଗି ମୁଇଁ ଭିଡ଼ିଓଟା ଷ୍ଟାର୍ଟ କରିଥିଲି। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓକେ ଆମେ ଇନୁ ହିଁ ଏଣ୍ଡ କର୍ମା। ଆଉ ଭିଡ଼ିଓ କେନ୍ତା ଲାଗଲା ଯେ ଆପଣମାନେ ମତେ କମେଣ୍ଟ କରି କରି କହେବେ। ଯଦି ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆଉ ଯେନ୍ ନେକ୍ସଟ ଭିଡ଼ିଓ ମାନେ ଆସ୍ବା, ପୁରା ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ମାନେ ଆସ୍ବା, ତ ଆପଣମାନେ ବିଲକୁଲ ବି ଦେଖବାର୍କେ ନାଇଁ ଭୁଲବେ। ତ ଚାଲୁନ୍ ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଟାଟା, ବାଏ ବାଏ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।